ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଜୁହାର। ପହିଲା ମୁଖିଆ ଖବର। ରାଇଜର ପାଞ୍ଚଟା ଲୋକସଭା ଆର୍ 35ଟା ବିଧାନସଭା ଆସନ ଲାଗି ଆଏବା କାଲ୍ ହେବା ଭୋଟ। ସୁରକ୍ଷା ବନ୍ଦୋବସ୍ତଥି ମୁତୟନ ହେବେ 33,000 ସୁରକ୍ଷାକର୍ମୀ। ଓଡ଼ିଶା ପହୁଞ୍ଚିଲେ ବିଜେପିର ବରିଷ୍ଠ ନେତା ଆର୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଆଏବା କାଲ୍ ପୁରୀ, ଅନୁଗୁଳ ଆର୍ କଟକନୁ କରବେ ପ୍ରଚାର। ରାଇଜେ ଭିନ୍ ଭିନ୍ ରାଜନୈତିକ ଦଲର ବରିଷ୍ଠ ନେତାମାନେ ଦଲୀୟ ପ୍ରାର୍ଥୀଙ୍କର ଲାଗି କରୁଛନ୍ ପ୍ରଚାର। ଆଉର୍ ନିକୋବର ଦ୍ୱୀପପୁଞ୍ଜକେ ଛୁଇଁଲା ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ। ଏଥର ପୂରା ଖବର। ରାଇଜେ ଆଏବା କାଲ୍ 2 ନମ୍ବର ଖେପ୍ ଭୋଟ ହେବା। ଇ ଖେପେ ରାଜ୍ୟର ପାଞ୍ଚଟା ସଂସଦୀୟ କ୍ଷେତ୍ର ସୁନ୍ଦରଗଡ଼, ବରଗଡ଼, ବଲାଙ୍ଗୀର, କନ୍ଧମାଳ ଆର୍ ଆସ୍କା ଆର୍ ଇତାର ଅଧୀନଥି ଥିବାର 35ଟା ବିଧାନସଭା ଆସନ ଲାଗି ଭୋଟ ହେବା। ଇ ଖେପେ ପାଞ୍ଚଟା ଲୋକସଭା ନିର୍ବାଚନ ମଣ୍ଡଳୀ ଲାଗି ମୋଟ 40 ଜନ ପ୍ରାର୍ଥୀ ପ୍ରତିଦ୍ୱନ୍ଦ୍ୱିତା କରୁଥିବାର ବେଲେ 35ଟା ବିଧାନସଭା ନିର୍ବାଚନ ମଣ୍ଡଳୀ ଲାଗି 265 ଜନ ପ୍ରାର୍ଥୀ ପ୍ରତିଦ୍ୱନ୍ଦ୍ୱିତା କରୁଛନ୍। ଭୋଟ ଲାଗି ମତଦାନ କେନ୍ଦ୍ରକେ ପୋଲିଂ ପାର୍ଟିମାନେ ପହୁଞ୍ଚିଛନ୍। ମୁଖ୍ୟ ନିର୍ବାଚନ ଅଧିକାରୀ ନିକୁଞ୍ଜ ବିହାରୀ ଧଳଙ୍କର ସୂଚନା ଅନୁସାରେ, ଇ 2 ନମ୍ବର ଖେପ୍‌ର ଭୋଟଥି ମୋଟ 79,69,887 ଜନ ଭୋଟର ରହିଛନ୍। ସେମାନଙ୍କର ଭିତରୁ 40,33,992 ପୁରୁଷ ଭୋଟର ଆର୍ 39,35,044 ଜନ ମହିଳା ଭୋଟର ଆନ୍। ଦେଶର ନିର୍ବାଚନ ପ୍ରକ୍ରିୟାର 5 ନମ୍ବର ଖେପ୍‌ର ଭୋଟ ଆଏବା କାଲ୍ ହେବା। ଏଥି ଛଅଟା ରାଜ୍ୟ ଆର୍ ଦୁଇଟା କେନ୍ଦ୍ରଶାସିତ ଅଞ୍ଚଳର 49ଟା ଲୋକସଭା ଆସନ ଲାଗି ଭୋଟ ହେବା। ଭୋଟ ଲାଗି 94,732ଟା ମତଦାନ କେନ୍ଦ୍ର କରାଯାଇଛେ। ଇନ ଜନେଇ ଦିଆଯାଇପାରେ ଯେ ଗଲା ଚାରଟା ଖେପେ 23ଟା ରାଜ୍ୟ ଆର୍ କେନ୍ଦ୍ରଶାସିତ ଅଞ୍ଚଳର 379ଟା ସଂସଦୀୟ କ୍ଷେତ୍ରନ ଭୋଟ ହେଇସାରିଛେ। ରାଇଜେ ଆଏବା କାଲ୍ ହେବାକେ ଯାଉଥିବା 2 ନମ୍ବର ଖେପ୍ ଭୋଟ ଯେନ୍ତା ଶାନ୍ତି ଶୃଙ୍ଖଳାଥି ହେବା, ହେଥିଲାଗି ସବୁ ପ୍ରକାର ପ୍ରସ୍ତୁତି କରାଯାଇଛେ ବୋଲି ପୁଲିସ ମହାନିର୍ଦ୍ଦେଶକ ଅରୁଣ କୁମାର ଷଡ଼ଙ୍ଗୀ କହିଛନ୍। ପୁଲିସ ମହାନିର୍ଦ୍ଦେଶକ ଶ୍ରୀ ଷଡ଼ଙ୍ଗୀ ଆଜ୍ ଗୁଟେ ସାମ୍ବାଦିକ ସମ୍ମିଳନୀଥି ସୂଚନା ଦେଇକରି କହିଛନ୍ ଯେ ଆଏବା କାଲ୍ ଭୋଟର ସୁରକ୍ଷା ବନ୍ଦୋବସ୍ତଥି କେନ୍ଦ୍ରୀୟ ସଶସ୍ତ୍ର ପୁଲିସ ଆର୍ ଓଡ଼ିଶା ସଶସ୍ତ୍ର ପୁଲିସ ସହେତେ 33,000 ସୁରକ୍ଷା କର୍ମୀ ନିୟୋଜିତ ହେବେ। ବଲାଙ୍ଗୀର, ବରଗଡ଼, ବୌଦ୍ଧ ଆର୍ କନ୍ଧମାଳ ଜିଲ୍ଲାର ନକ୍ସଲ ଅଧ୍ୟୁଷିତ ଇଲାକାନୁ 556ଟା ବୁଥ୍ ଥିବାର୍ନୁ ସେନ କଡ଼ା ସୁରକ୍ଷା ବ୍ୟବସ୍ଥା କରାଯାଇଛେ। ସେନ୍ତା ଇଭିଏମ୍ ମେସିନ୍‌ମାନକୁ ରଖବାର୍‌କେ 18ଟା ଜାଗାନୁ ହେଇଥିବାର ଷ୍ଟ୍ରଙ୍ଗ ରୁମ୍‌ର 24 ଘଣ୍ଟିଆ ସୁରକ୍ଷା ବନ୍ଦୋବସ୍ତ କରାଯାଇଛେ। ହେଥି କେନ୍ଦ୍ରୀୟ ସଶସ୍ତ୍ର ପୁଲିସ ଆର୍ ଓଡ଼ିଶା ସଶସ୍ତ୍ର ପୁଲିସ କର୍ମୀମାନେ ନିୟୋଜିତ ହେଇଛନ୍ ବୋଲି ପୁଲିସ ମହାନିର୍ଦ୍ଦେଶକ ଶ୍ରୀ ଷଡ଼ଙ୍ଗୀ କହିଛନ୍। ବିଜେପିର ବରିଷ୍ଠ ନେତା ଆର୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଦଲୀୟ ପ୍ରାର୍ଥୀଙ୍କର ଲାଗି ପ୍ରଚାର କରବାର୍‌କେ 2 ଦିନିଆ ଓଡ଼ିଶା ଗସ୍ତଥି ଆଜ୍ ସଞ୍ଜବେଲା ଭୁବନେଶ୍ୱରନ ପହୁଞ୍ଚିଛନ୍। ସେ ଭୁବନେଶ୍ୱରନ ବିଜେପି ରାଜ୍ୟ କାର୍ଯ୍ୟାଲୟନ ଦଲୀୟ କର୍ମକର୍ତ୍ତାମାନଙ୍କର ସାଙ୍ଗେ ବୈଠକ କରବେ ଆର୍ ରାତି ରାଜଭବନନ ରହେବେ। ଆଏବାକାଲ୍ ସକାଲେ ପୁରୀ ଯାଇକରି ଶ୍ରୀଜୀଉଙ୍କର ଦର୍ଶନ କରବାର ଉତାରୁ ବଡ଼ଦାଣ୍ଡନ ରୋଡ୍ ଶୋ କରିକରି ଦଲୀୟ ପ୍ରାର୍ଥୀଙ୍କର ଲାଗି ପ୍ରଚାର କରବେ। ତାର୍ ଉତାରୁ ସକାଲର 9:30 ବଜେ ପ୍ରଧାନମନ୍ତ୍ରୀ ଅନୁଗୁଳ ଯାଇକରି ନାଲକୋ ଷ୍ଟାଡିୟମନୁ ବିଜେପି ତରଫୁ ହେବାର୍‌କେ ଥିବା ବିଜୟ ସଂକଳ୍ପ ସମାବେଶଥି ଯୋଗ ଦେବେ। ସେନୁ ଫିରିକରି ଦିନ 11:30 ବଜେ କଟକର ବାଲିଯାତ୍ରା ପଡ଼ିଆନୁ ପ୍ରଧାନମନ୍ତ୍ରୀ ଗୁଟେ ସାଧାରଣ ସଭାକେ ସମ୍ବୋଧନ କରବାର କାର୍ଯ୍ୟକ୍ରମ ରହିଛେ। ପ୍ରଧାନମନ୍ତ୍ରୀଙ୍କର ଇ ଗସ୍ତ ଲାଗି କଡ଼ା ସୁରକ୍ଷା ବନ୍ଦୋବସ୍ତ କରାଯାଇଛେ। ବିଜୁ ଜନତା ଦଳର ସଭାପତି ଆର୍ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଆଜ୍ କେନ୍ଦୁଝର ଆର୍ ଆନନ୍ଦପୁର ବିଧାନସଭା ନିର୍ବାଚନ ମଣ୍ଡଳୀନୁ ଦଲୀୟ ପ୍ରାର୍ଥୀମାନଙ୍କର ଲାଗି ନିର୍ବାଚନ ପ୍ରଚାର କରିଛନ୍। ସେନ୍ତା ଶ୍ରୀ ପଟ୍ଟନାୟକ ଭଦ୍ରକ ଲୋକସଭା ନିର୍ବାଚନ ମଣ୍ଡଳୀ ଇଲାକାନୁ ଭିଲ୍ ଦଲୀୟ ପ୍ରାର୍ଥୀମାନଙ୍କର ଲାଗି ପ୍ରଚାର କରିଛନ୍। ମୁଖ୍ୟମନ୍ତ୍ରୀ ତାଙ୍କର ଭାଷଣଥି ରାଜ୍ୟ ସରକାରଙ୍କର ଭିନ୍ ଭିନ୍ କଲ୍ୟାଣକାରୀ ଯୋଜନା ଆର୍ ଲୋକକୁ ମିଲିଥିବାର ସଫଳତା ବାବଦେ କହିକିରି ବିଜେଡି ପ୍ରାର୍ଥୀମାନକୁ ଭୋଟ ଦେବାର୍‌କେ ଲୋକମାନକୁ ନିବେଦନ କରିଥିଲେ। ମୁଖ୍ୟମନ୍ତ୍ରୀ ଶ୍ରୀ ପଟ୍ଟନାୟକ ଆଏବାକାଲ୍ ଭୁବନେଶ୍ୱରନୁ ରୋଡ୍ ଶୋ କରବାର କାର୍ଯ୍ୟକ୍ରମ ରହିଛେ। ବିଜେପିର ବରିଷ୍ଠ ନେତା ଆର୍ ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ ଆଜ୍ ସମ୍ବଲପୁର ଜିଲ୍ଲାର ରେଢ଼ାଖୋଲ ବିଧାନସଭା ଆସନର ନାକଟିଦେଉଲ ପାଖର ଜଗନ୍ନାଥ ପ୍ରସାଦ ସ୍କୁଲ ପଡ଼ିଆନୁ ଗୁଟେ ଜନସଭାକେ ସମ୍ବୋଧିତ କରିକରି ଦଲୀୟ ପ୍ରାର୍ଥୀମାନଙ୍କର ଲାଗି ପ୍ରଚାର କରିଛନ୍। ସେ କହିଛନ୍ ଯେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅମଲଥି ପୁର୍ଥିନୁ ଦେଶର ମାନ ବଢ଼ିଛେ। 10 वर्षों से केंद्र में मोदी जी के नेतृत्व में सरकार हमारी काम कर रही है। कोई कह सकता है कि सरकार ने बहुत काम किया, कोई कह सकता है जितना करना चाहिए था नहीं किया। लेकिन इतनी बात मैं दावे के साथ कह सकता हूं, मोदी जी को भारत का प्रधानमंत्री बनने के बाद सारी दुनिया में भारत का मस्तक ऊंचा हुआ है, भारत का कद जो है बढ़ा है। ସଭାଥି ଦଲର ସମ୍ବଲପୁର ଲୋକସଭା ଆସନର ପ୍ରାର୍ଥୀ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆର୍ ରେଢ଼ାଖୋଲ ବିଧାନସଭା ଆସନର ପ୍ରାର୍ଥୀ ଦେବେନ୍ଦ୍ର ମହାପାତ୍ର ଭିଲ୍ ଉପସ୍ଥିତ ଥିଲେ। ସେନ୍ତା କୁଚିଣ୍ଡା କଲେଜ ପଡ଼ିଆନୁ ହେଇଥିବାର ବିଜେପିର ବିଜୟ ସଂକଳ୍ପ ସମାବେଶଥି ଛତିଶଗଡ଼ର ମୁଖ୍ୟମନ୍ତ୍ରୀ ବିଷ୍ଣୁଦେବ ସାଏ ଯୋଗ ଦେଇକରି ଓଡ଼ିଶାନୁ ବିଜେପି ସରକାର ଗଢ଼ବାର୍‌କେ ବିଜେପି ପ୍ରାର୍ଥୀମାନଙ୍କୁ ଜିତାବାର୍ ଲାଗି ନିବେଦନ କରିଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆଜ୍ ନିକୋବର ଦ୍ୱୀପପୁଞ୍ଜକେ ଛୁଇଁଛେ ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ସୂଚନା ଅନୁସାରେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ମାଲଦ୍ୱୀପର କେତେ ଇଲାକା, କାମୋରିନ୍ ଇଲାକା ଆର୍ ଦକ୍ଷିଣ ବଙ୍ଗୋପସାଗରର ନିକୋବର ଦ୍ୱୀପପୁଞ୍ଜ ଆର୍ ଦକ୍ଷିଣ ଆଣ୍ଡାମାନ ସାଗରର କେତେ ଇଲାକାକେ ଯାଉଛେ। ଇ ମାସର 31 ତାରିଖ ତକ୍ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ କେରଳର ସମୁଦ୍ରଖଣ୍ଡ ଇଲାକା ଛୁଇଁବା ବୋଲି ଆକଳନ କରାଯାଇଛେ। ପାଣିପାଗ ବିଭାଗ ଆହୁରି ପୂର୍ବାନୁମାନ କରିଛେ ଯେ ଇ ବର୍ଷ ମୌସୁମୀ ଋତୁଥି ସ୍ୱାଭାବିକନୁ ଏତକା ବର୍ଷା ହେବା। ଲା ନିନା ସ୍ଥିତି ଅନୁକୂଳ ପ୍ରଭାବ ଥିବାନୁ ଭାରତରେ ଇ ମୌସୁମୀ ଋତୁଥି ଭଲ୍ ବର୍ଷା ହେବା। ଇନୁ ଜନେଇ ଦିଆଯାଇପାରେ ଯେ ଆମର୍ ଦେଶର କୃଷିଭିତ୍ତିକ ଅର୍ଥନୀତି ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଉପରେ ନିର୍ଭର କରସି। ମୌସୁମୀ ବର୍ଷାଥି ମୋଟ୍ ଚାଷ ଜମିର 52% ଜଲସେଚିତ ହେସି। ଇତାର ସଙ୍ଗେ ବିଦ୍ୟୁତ୍ ଉତ୍ପାଦନ, ପିଇବାର ପାଏନ୍ ଆର୍ ଜଲଭଣ୍ଡାରମାନକୁ ପାଏନ୍ ଜମେଇକରି ରଖବାର୍‌ଥି ମୌସୁମୀ ବର୍ଷା ସାହାଯ୍ୟ କରସି। ବରଗଡ଼ ଲୋକସଭା ଆର୍ ବରଗଡ଼ ଜିଲ୍ଲାର ପାଞ୍ଚଟା ବିଧାନସଭା ଆସନ ଲାଗି ଏବା କାଏଲ୍ ଭୋଟ୍ ହେବା। ହେଥିଲାଗି ଆଏଜ୍ଠାନୁ ପୋଲିଂ ପାର୍ଟି ଇଭିଏମ୍, ଭିଭିପ୍ୟାଟ୍ ଆର୍ ଭୋଟ୍ ସାମାନ ନେଇକରି ମତଦାନ କେନ୍ଦ୍ର ବୁଥ୍‌ମାନକୁ ଯାଇଛନ୍। ଇ ବାବଦେ ଆମର୍ ବରଗଡ଼ ସମ୍ବାଦଦାତା ଉମେଶ ବିଶ୍ୱାଳଙ୍କର ରିପୋର୍ଟ। ବରଗଡ଼ ଜିଲ୍ଲାର ଲୋକସଭା ଆର୍ ପାଞ୍ଚଟା ବିଧାନସଭା ଆସନ ଲାଗି ଆଏବା କାଏଲ୍ ଭୋଟ୍ ହେବା। ବରଗଡ଼ ଲୋକସଭାରେ ସାତ ଜଣ ପ୍ରାର୍ଥୀ ଆର୍ ପାଞ୍ଚଟା ବିଧାନସଭା ନିର୍ବାଚନ ମଣ୍ଡଳୀନ 32 ଜଣ ପ୍ରାର୍ଥୀ ନିର୍ବାଚନ ଲଢୁଛନ୍। ଜିଲ୍ଲାର ମୋଟ୍ 11,81,893 ଭୋଟର 1115ଟା ଜାଗାର 1397ଟା ମତଦାନ କେନ୍ଦ୍ରନ ଆଏବା କାଏଲ୍ ସେମାନଙ୍କର ମତାଧିକାର ସାବ୍ୟସ୍ତ କରବେ। ଆଏଜ୍ ସକାଲୁ ପୋଲିଂ ପାର୍ଟିମାନେ ଇଭିଏମ୍, ଭିଭିପ୍ୟାଟ୍ ଆର୍ ନିର୍ବାଚନ ସାମାନ ନେଇକରି ମତଦାନ କେନ୍ଦ୍ରମାନକୁ ଯାଇଛନ୍। ବରଗଡ଼ର ପଞ୍ଚାୟତ କଲେଜରେ ବରଗଡ଼, ଅତାବିରା ଆର୍ ଭଟଲି ନିର୍ବାଚନ ମଣ୍ଡଳୀ ଲାଗି, ପଦମପୁର ଆଉ ବିଜେପୁର ନିର୍ବାଚନ ମଣ୍ଡଳୀ ଲାଗି ପୋଲିଂ ପାର୍ଟିମାନକୁ ପଠାଯାଇଛେ। ବରଗଡ଼ ଲୋକସଭା ଆସନ ଆର୍ ଝାରସୁଗୁଡ଼ା ଜିଲ୍ଲାର ଝାରସୁଗୁଡ଼ା ଆର୍ ବ୍ରଜରାଜନଗର ବିଧାନସଭା ଆସନ ଲାଗି ଏବା କାଏଲ୍ ଭୋଟ୍ ହେବା। ହେଥିଲାଗି ଜିଲ୍ଲାନୁ 515ଟା ବୁଥ୍ କରାଯାଇଛେ। ସବୁ ବୁଥ୍‌ନୁ ପୋଲିଂ ପାର୍ଟି ପହଞ୍ଚି ସାରିଛନ୍। ଜିଲ୍ଲାନୁ ଶାନ୍ତିପୂର୍ଣ୍ଣ ନିର୍ବାଚନ ଲାଗି ପାଞ୍ଚ କମ୍ପାନୀ କେନ୍ଦ୍ରୀୟ ସଶସ୍ତ୍ର ପୁଲିସ ଆର୍ ଚାର୍ ପ୍ଲାଟୁନ୍ ରାଜ୍ୟ ସଶସ୍ତ୍ର ପୁଲିସ ସହିତେ ସମ୍ବେଦନଶୀଳ ବୁଥ୍‌ମାନଙ୍କର ଲାଗି ଅଏତକା ଫୋର୍ସ ବ୍ୟବସ୍ଥା କରାଯାଇଛି ବୋଲି ଆମର୍ ସମ୍ବାଦଦାତା ସୂଚନା ଦେଇଛନ୍। ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ ବିଧାନସଭା ଆସନର ଭୋଟ୍ କାମଥି ନିୟୋଜିତ ପୋଲିଂ କର୍ମଚାରୀ ସୁଶୀଲ କୁମାର ଆଚାର୍ଯ୍ୟଙ୍କର ହୃଦଘାତଥି ପରଲୋକ ହେଇଛେ। ଏବା କାଏଲ୍ ହେବାର୍‌କେ ଥିବା ଭୋଟ୍ ଲାଗି ସେ ଟିଟଲାଗଡ଼ ଡିଏଭି କଲେଜ ସେଣ୍ଟରନୁ ଭୋଟ୍ ସାମାନ ନେବାର୍‌କେ ପହଞ୍ଚିଥିବାର ବେଲେ ତାକର ଛାତି ଚିଆଁଇଥିଲା। ତାହାକୁ ସାଙ୍ଗେ ସାଙ୍ଗେ ଟିଟଲାଗଡ଼ ଡାକ୍ତରଖାନା, ସେନୁ ବଲାଙ୍ଗୀର ଜିଲ୍ଲା ସଦର ଡାକ୍ତରଖାନାକେ ନିଆଯାଇଥିଲା। ସେନେ ତାଙ୍କର ମୃତ୍ୟୁ ହୋଇଥିଲା। ସେ ବଲାଙ୍ଗୀର ଜିଲ୍ଲା ବକ୍ଟି ଗାଁର ବାସିନ୍ଦା ହେଇଥିବାର ବେଲେ ଆଗଲପୁର ବ୍ଲକର ପଟୁଆପାଲି ପ୍ରାଥମିକ ସ୍କୁଲର ଶିକ୍ଷକ ଥିଲେ। କନ୍ଧମାଲ ଲୋକସଭା ଆସନ ସହିତେ ବୌଦ୍ଧ ଜିଲ୍ଲାର ବୌଦ୍ଧ ଆର୍ କଣ୍ଟାମାଲ ବିଧାନସଭା ଆସନ ଲାଗି ଏବା କାଏଲ୍ ଭୋଟ୍ ହେବାର୍‌କେ ଯାଉଥିବାର ବେଲେ ବୁଥ୍‌ମାନକୁ ପୋଲିଂ ପାର୍ଟି ପହଞ୍ଚି ଯାଇଛନ୍। ଜିଲ୍ଲାନୁ ମହିଳା କର୍ମଚାରୀମାନକୁ ନେଇକରି 40ଟା ସଖୀ ବୁଥ୍ କରାଯାଇଛେ ବୋଲି ଆମର୍ ସମ୍ବାଦଦାତା ଜନେଇଛନ୍। ଭାରତୀୟ ଖାଦ୍ୟ ନିରାପତ୍ତା ଆର୍ ମାନକ କର୍ତ୍ତୃପକ୍ଷ, ଏଫ୍ଏସ୍ଏସ୍ଏଆଇ ତରଫୁ ଫଲମୂଲକେ ପଚାବାର୍ ଲାଗି କ୍ୟାଲସିୟମ କାର୍ବାଇଡ୍ ବ୍ୟବହାରକେ ନିଷିଦ୍ଧ କରାଯାଇଥିବାର ବେଲେ ହେ ଆଇନକେ କଡ଼ାକଡ଼ି ପାଲନ କରବାର୍ ଲାଗି କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ତରଫୁ ନିର୍ଦ୍ଦେଶ ଦିଆଯାଇଛେ। ଫଲମୂଲ ବେପାରୀ ଆର୍ ଇ କାରବାରଥି ଥିବାର ଅଲଗା ବେପାରୀମାନକୁ ଫଲ୍ ପଚାବାର୍‌ଥି କ୍ୟାଲସିୟମ କାର୍ବାଇଡ୍ ବ୍ୟବହାର ନାଇଁ କରବାର୍‌କେ କୁହାଯାଇଛେ। ଇ ବାବଦେ ସବୁ ରାଜ୍ୟ ଆର୍ କେନ୍ଦ୍ରଶାସିତ ଅଞ୍ଚଳର ଖାଦ୍ୟ ସୁରକ୍ଷା ବିଭାଗମାନକୁ ନିର୍ଦ୍ଦେଶ ଦିଆଯାଇଛେ। ଭୁବନେଶ୍ୱରନୁ ଥିବା ଇଏସ୍ଆଇ ହସ୍ପିଟାଲଥି କ୍ରିଟିକାଲ କେୟାର ୟୁନିଟ୍, ସିସିୟୁ ଥାପନା ଲାଗି ରାଜ୍ୟ ସ୍ୱାସ୍ଥ୍ୟ ବିଭାଗ ତରଫୁ ନିଷ୍ପତ୍ତି ନିଆଯାଇଛେ। ହେଥିଲାଗି ରାଜ୍ୟ ସରକାର ଗୁଟେ ଦୁଇ ଜନିଆ ବିଶେଷଜ୍ଞ କମିଟି ବନେଇଛନ୍। ପାଣିପାଗ। ଉତ୍ତର ଆର୍ ଉତ୍ତର ପଶ୍ଚିମ ଦିଗୁ ଗରମ ପବନ ବହୁଥିବାନୁ ରାଏଜେ ଫିର୍ ଘାଏ ତାତି ବଢୁଛେ ବୋଲି ଭୁବନେଶ୍ୱର ଆଞ୍ଚଲିକ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ସୂଚନା ଅନୁସାରେ ଆଏବା 36 ଘଣ୍ଟା ଭିତରେ କଳାହାଣ୍ଡି ଆର୍ ବଲାଙ୍ଗୀର ଜିଲ୍ଲାର ଗୁଟେ ଯୁଡ଼େ ଜାଗା ସହେତେ ରାଜ୍ୟର କେତେ ଜାଗାନୁ ଧୁକା ଗଡ୍ଡି ଆର୍ ଚଡ଼କ ମାରିପାରେ। ଆଏଜ୍ ରାଜ୍ୟର ସବୁନୁ ଜହ ତାତି ନୂଆପଡ଼ାନୁ 42.4 ଡିଗ୍ରୀ ସେଲସିୟସ୍ ରେକର୍ଡ କରାଯାଇଥିବାର ବେଲେ ବୌଦ୍ଧନୁ ଦିନର ଜହ ତାତି 40 ଡିଗ୍ରୀ ସେଲସିୟସ୍ ଥିଲା। ପଶ୍ଚିମ ଓଡ଼ିଶାର ବାକି ଜାଗାମାନକୁ ଦିନର ଜହ ତାତି 40 ଡିଗ୍ରୀନୁ ତଲେ ରହିଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ରାଏଜର ପାଞ୍ଚଟା ଲୋକସଭା ଆର୍ 35ଟା ବିଧାନସଭା ଆସନ ଲାଗି ଏବା କାଏଲ୍ ହେବା ଭୋଟ। ସୁରକ୍ଷା ବନ୍ଦୋବସ୍ତି ମୁତୟନ ହେବେ 33,000 ସୁରକ୍ଷାକର୍ମୀ। ଓଡ଼ିଶା ପହଞ୍ଚିଲେ ବିଜେପିର ବରିଷ୍ଠ ନେତା ଆର୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଏବା କାଏଲ୍ ପୁରୀ, ଅନୁଗୁଳ ଆର୍ କଟକନ କରବେ ପ୍ରଚାର। ଆର୍ ଆଏଜ୍ ଭିନ୍ ଭିନ୍ ରାଜନୈତିକ ଦଲର ବରିଷ୍ଠ ନେତାମାନେ ଦଲୀୟ ପ୍ରାର୍ଥୀଙ୍କର ଲାଗି କରୁଛନ୍ ପ୍ରଚାର। ଆଉର୍ ନିକୋବର ଦ୍ୱୀପପୁଞ୍ଜକେ ଛୁଇଁଲା ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।